ଜିନିଷ୍ ଆଏ ଯେ ଦେଖୁନ୍ ଆପଣମାନେ, ଏଇଟା ହଉଛେ ତାଲସଜ୍। ବହୁତ ଲୋକ୍ ଜାନିଥିବେ, ମାନେ ଆମର୍ ସାଇଡ଼୍‌ର ଲୋକ୍ ତ ପ୍ରାୟ ହିଁ ଜାନସନ୍ ଇ ସବୁ ଜିନିଷଟାକେ। ଆଉ ଇଟା ନା ମୁଇଁ ସତ୍ କଥା କହେବି, ମାନେ 10 ବରସ୍ କି 7-8 ବରସ୍ ହେଇଯାଇଥିବାନ, ହେତ୍କି ହେଇଯାଇଥିବାନ, ମୁଇଁ ନିହା ଖାଏଁ ଇ ଜିନିଷଟା। ମାନେ ଆଗ ଛୋଟ୍ ଥିଲୁ ନା ବହୁତ ଖାଉଥିଲୁ, ବାକି ଏଥର ବିଲକୁଲ ବି ନି ମିଲେ, ଦେଖବାର୍ ଲାଗି ତ ନି ମିଲୁଥିଲା। ତ ଏତେ ବରସ୍ ବାଦ୍ ମୁଇଁ ଦେଖିଲି ତ ଭାବଲି କି ମୁଇଁ ଆପଣମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେସି। ଆଉ ଏଟା କେନ୍ତା ଥିସି ଦେଖ। ଏଟା ବର୍ଷା ମାନେ ଦଶହରା ଟାଇମ୍‌ରେ ପ୍ରାୟ ହେସି। ତ ଏଟା ବୁଢ଼ୀ ମା ଏନ୍ ଦେଇଛେ, ରଖିଥିଲା ତାମାନେ ବୋଧେ କି କେନୁ ଆନିଥିଲା କି ଜାନୁ, ନି ଜାନି ଏତେ କଥା। ତ ଏଇଟା ଦେଲା, ଦେ କାଟବ ଏଟାକେ ଖାଏବ ବୋଲିକିନା। ତ ଏଟାକେ କାଟି କହେମା କାହାକେ ଗୁଟେ, ଆଉ ତାର୍ ପରେ ଖାଏମା। ତ ଦେଖାବି ମୁଇଁ ହେତ୍କି ବେଲେ ବି ଆପଣମାନକେ। Hello friends, good morning. ମୁଇଁ ପ୍ରୀତି ସ୍ୱାଗତ କରୁଛେଁ ଆପଣମାନକେ ସୁନ୍ଦରଗଡ଼ି ବ୍ଲଗ୍ ମିଷ୍ଟର ଆଣ୍ଡ ମିସେସ୍ ସାହୁକେ। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଆଉ ଏଇଟା ହଉଛେ 30 ତାରିଖ ମର୍ଣ୍ଣିଂର ଭିଡ଼ିଓ। ଯେନ୍‌ମାନେ ଆମର୍ ଚ୍ୟାନେଲ୍‌କେ ନୂଆ ଆସିଛନ୍, ନୂଆ ଭିଜିଟ୍ କରିଛନ୍, ସେମାନକେ ଆମର୍ ଚ୍ୟାନେଲ୍‌କେ ବହୁତ ସାରା ୱେଲକମ୍। ଆଉ ନୂଆ ପୁରୁଣା ସମସ୍ତଙ୍କେ ଆଜିର୍ ବ୍ଲଗ୍‌କେ ବହୁତ ସାରା ୱେଲକମ୍। ଆଉ ଇଟା ମୁଇଁ ଆଉ ବାବୁ କାହିଁ ବାହାରଲୁ, ସେଟା ଆଗାଡ଼ି ଭିଡ଼ିଓକେ ଦେଖତେ ଯାଉନ୍ ତ ଜାନି ପାରବେ ଆମେ ଇଟା କାହିଁ ଯାଉଛୁଁ ଯେ। ଏଟା ଗ୍ୟାସ୍ ଚୁଲ୍ହା ଗୁଟେ ନେଇକରି ଯାଉଛୁଁ। ତ କାହିଁ ଯାଉଛୁଁ ସେଟା ଆଗାଡ଼ି ଦେଖୁନ୍। ଆଉ ଯେନ୍‌ମାନେ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନି କରି, ସବସ୍କ୍ରାଇବ୍ କରିଦେବେ। ସବସ୍କ୍ରାଇବ୍ କଲା ବେଲେ ସାଇଡ୍ ଆଡ଼େ ଯେନ୍ ବେଲ୍ ଆଇକନ୍ ଅଛେ, ସେଟାକେ ବି ଦବେଇ ଦେଇଥିବେ, ଯେନ୍‌ଥି ଦ୍ୱାରା ଆମେ କିଛି ନୂଆ ଭିଡ଼ିଓ ଅପଲୋଡ଼ କଲେ ଆପଣଙ୍କର ପାଖେ ନୋଟିଫିକେସନ୍ ଯିବା, ଆପଣମାନେ ଜଲ୍ଦିନୁ ଦେଖିପାରବେ। ବହୁତ ଦିନୁ ଭିଡ଼ିଓ ନି ଦଉଥିଲି, ବହୁତ ଗ୍ୟାପ୍ ରହିଗଲା ମଝିରେ, କାଏଁଯେ କି ମାନେ ଏଡ଼ିଟିଂ କରି ନି ହଉଥିଲା କହ, ମାନେ ଇନେ ସେନେ ହେବାର୍ ଥିକେ, ତ ହେଇଥିଲାଗି ଦେଇ ନି ହଉଥିଲା। ଆଗାଡ଼େ ଦେଖିଲେ ଜାନବେ ଯେ। ଆଉ ଏଇଟା ଆମେ ଜରଙ୍ଗ ଗଲେ ଆଗକେ ଯେନ୍ ଦେକରନପୁର ଅଛେ, ସେନେ ପହଞ୍ଚିଥିଲୁ ସ୍କୁଲ। ଆଉ ଇ ସ୍କୁଲଟା ଦେଖାବାର୍ ମାନେ ଏଇଟା କି ଇଠାନେ ମୁଇଁ ନା ମେଟ୍ରିକ୍ ଏକ୍ଜାମ୍ ଦେଇଥିଲି, ତ ହେଥିଲାଗି ଟିକେ ଦେଖେଇଦେଲି। ତେତେଲା। ତେତେଲା ଚା। ଆଉ ଯେନ୍ତା ଖାଉଛେଁ କହ। ଛାଡ଼ ଦେଖା। ଦେଖ କେନ୍ତା ଖାଉଛେଁ। ଆସ୍ତା, କାଣା ଖାଉଛୁ ଆସ୍ତା? ପାସ୍ତା, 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 ପାସ୍ତା। ଆଉ ହେଟା ତ ଥିଲା ସୋମବାର ଦିନର ଭିଡ଼ିଓ। ଇଟା ହଉଛେ ମଙ୍ଗଳବାର ଦିନ ସକାଲୁ ଭିଡ଼ିଓ, ଯେନ୍ଟା କି ମୁଇଁ ଆଉ ବୁଇ ମା ଇଟା ବାହାରିଛୁଁ। କାହିଁ ବାହାରିଛୁଁ ସେଟା ବି କହୁଛେଁ ମୁଇଁ। ଯେନ୍ତା କି ଆପଣମାନେ ଜାନିଛନ୍ କି ବାବୁ ଏଥର କୁତ୍ରା ସାଇଡ୍ ଆଡ଼େ ମାନେ କାମ କରୁଛନ୍ ବୋଲିକିନା। ତ ଏଇଟା ଆମେ, ବାବୁ ଗୁଟେ ଘରଟେ ଦେଖିଛନ୍, ମାନେ ଠିକ୍ କରିଛନ୍ କହୁନ୍ ତ, ବେଲେ ହେଟା ଦେଖବାର୍ ଲାଗି ଯାଉଥିଲୁ ଏଇଟା ମୁଇଁ ଆଉ ବୁଇ ମା। ଏଇଟା ବଡ଼ଗାଁ ବସ୍ ଷ୍ଟାଣ୍ଡ ନେଇକି ପଲେଇ ଆସିଲୁ, ମହାବୀର ଛକ ନେଇକି ବସ୍ ଥି ଯିମୁ ବୋଲିକିନା। ଏଇଟା ୱେଟ୍ କରିଛୁଁ ଏଠାନେ। ଆଉ ଏଇଟା ପହଞ୍ଚି ଗଲୁ ଆମେ କୁତ୍ରା ବସ୍ ଷ୍ଟାଣ୍ଡ। ଇନେ ବାବୁ ୱେଟ୍ କରବ, ତାର୍ ପରେ ମୋର୍ ସାଙ୍ଗେ ଯିମା ବୋଲିକିରି କହିଥିଲେ। ଆଉ ଏନେ ୱେଟ୍ କରିଛୁଁ, ବହୁତ ଟାଇମ୍ ୱେଟ୍ କଲୁ। ତ ଏଇଟାନେ ଚନା ବାଦାମ ଘିନିକିନା ଖାଉଥିଲୁ ଆମେ। ବହୁତ ଟାଇମ୍ ବାବୁ ନି ଆସିଲେ, ତ ବସି ବସି ବୋର୍ ଲାଗିଗଲା ବେଲେ ଏଇଟା ଖାଉଥିଲୁ। ତାର୍ ପରେ ବାବୁ ପଲେଇ ଆସିଲେ, ଆଉ ଏଇଟା ଯାଇଥିଲୁ ଆମେ ଘର୍ ଦେଖବାର୍ ଲାଗି। ଏଇଟା ଗୋଟେ ଛୋଟିଆ ରୁମ୍, ମାନେ କିଚେନ୍ ଟାଇପ୍‌ର କହ, ମାନେ କିଚେନ୍ ହିଁ। ଆଉ ଏଇଟା ରୁମ୍। ଆଉ ଇନେ ନା ବତକ ରଖିଛନ୍, ତ ମୁଇଁ ଟିକେ ଇଟା ସୁଟ୍ କରିଦେଲି ହେଥିର୍ ଲାଗି। ଆଉ ବାବୁ ଆଉ ଇଆଡ଼େ ନା କଥାବାର୍ତ୍ତା ହଉଛନ୍, ତ ମୁଇଁ ଭାବଲି ଟିକେ ଦେଖେଇ ଦେସି, ମାନେ କେନ୍ ଘରଟା ଫାଇନାଲ୍ କରିଛୁଁ କାଣା ବୋଲିକିନା। ତ ଏଇଟା ହେଇଛେ ଫାଇନାଲ୍। ବାହାରେ ମାନେ କୁତ୍ରା ଗାଁ ଭିତରେ ନା ଗୁଟେ ବି ଘର୍ ନି ମିଲଲା, ମାନେ 2 ହପ୍ତା 3 ହପ୍ତା ପରେ ଖୋଜିଲେ, ବାକି ବିଲକୁଲ ବି ନି ମିଲଲା। ଏଇଟା ଯାଇକିନା ରାଞ୍ଚି ରୋଡ ପାଖେ ହିଁ ମିଲିଛେ। ତ ଏଇଟା ବାହାରଟା ଟିକେ ମାନେ ଏନ୍ତା କଚା ରାସ୍ତା ଥିଲା, ତ ମୁଇଁ ଆଉ ବୁଇ ମା ଚାଲିକରି ପଲେଇ ଆସିଲୁ ଏତ୍କି ଦୂର୍। ଆଉ ଇତାର୍ ପରେ ଆମେ ମଙ୍ଗଳବାର ଦିନ ଏଇଟା ଇଭିନିଂ ଟାଇମ୍‌ରେ ଯାଇଥିଲୁ ମୋର୍ ସାଙ୍ଗ ଗୁଟେର ମେହେନ୍ଦି ସେରିମନି, ଯେନ୍ତା କି ଟାଇଟଲ୍ ଦେଖି ଆପଣମାନେ ଜାନିଥିବେ। ଆଉ ଏଇଟା ହଉଛେ ମୋର୍ ସାଙ୍ଗ ଗୁଟେର ବେଟି। ଆଉ ଯେବେ ଏଇଟା ମୁଇଁ ଏଡ଼ିଟ୍ କରୁଛେଁ, ମାନେ ଗୁରୁବାର ଦିନ ଏଇଟା ଏଡ଼ିଟ୍ କରୁଛେଁ ଭିଡ଼ିଓଟା, ତ ଏଇ ଦିନ ତାର୍ ବର୍ଥଡେ ଅଛେ। ତ ହ୍ୟାପି ବର୍ଥଡେ ରାନୀ। ଆଉ ଆପଣମାନେ ବି ସମସ୍ତେ ତାକେ ୱିଶ୍ କରିଦେବେ, ତାର୍ ଗୁଡ୍ ୱିଶେସ୍ ଦେବେ ଆପଣମାନେ। ଆଗାଡ଼ି ଭିଡ଼ିଓଟାକେ ଦେଖୁନ୍, ମେହେନ୍ଦି ସଙ୍ଗୀତ ସବୁ ଏନ୍ଜୟ କରୁନ୍। ତୁଇ କହ, ହାଇ କହ। ହାଇ। ବ୍ରାଇଡ୍ ଟୁ ବି। ଆଉ ଏଟା ସେ ବହେନ୍ ଗୁଟେକେ କହିଥିଲେ ମେହେନ୍ଦି ଲଗାବାର୍ ଲାଗି, ତ ସେ ଲଗଉଥିଲା ଗୁଟେ ହାତେ, ଆଉ ଫିର୍ ମତେ ପୂଜା କହେଲା କି ତୁଇ ବି ଗୁଟେ ହାତେ ଲଗେଇଦେ ବୋଲିକନା, ବେଲେ ମୁଇଁ ଏଟା ବି ଗୁଟେ ହାତେ ଲଗେଇ ଦଉଥିଲି ତାର୍। ଆଉ ଆଗରେ ଦେଖୁନ୍, ମାନେ ପୂଜାର ଭାଇ, ମାନେ ସେ ଭାଇ କେନ୍ତା ନାଗିନ୍ ଡାନ୍ସ କରିଛେ ଯେ, ମାନେ ବହୁତ ହିଁ ବଢ଼ିଆ। ତ ମିସ୍ ନି କରୁନ୍ ଆଉ ବିନା ସ୍କିପ୍ କି ଭିଡିଓଟାକେ ଦେଖୁନ୍ ଆଗରେ। ଆଗରେ ବରାତି ପ୍ରୋସେସନ୍ ସବୁ ଅଛେ, ତ ବିନା ସ୍କିପ୍ କି ଦେଖୁନ୍ ଲାଷ୍ଟ ଯାକର୍। ଆଉ ସୋ ସରି, ମୁଇଁ ସଙ୍ଗ୍ ମାନକେ ଦେଇ ନି ପାରବା, କାଏଁ ଯେ କପିରାଇଟ୍ ହେଇଯିବା ସବୁଥିକେ, ତ ହେଥିର୍ ଲାଗି ମୁଇଁ ମ୍ୟୁଜିକ୍ ହିଁ ଦେଇ ଦେଇଛେ ସବୁଥି। ଆଡ଼େ କିଏ ତ ମୁଇଁ ଭିଡିଓର ଷ୍ଟାର୍ଟିଂ ନେ ଆପଣମାନକେ କହିଦେଇଛେଁ, ବାକି ଫିର୍ ବି କହିଦଉଛେଁ ଆଉ ଥରେ କି ଇଟା ମୋର୍ ସାଙ୍ଗର ବେଟି ଏ, ଆଉ ନା ଇଏ ମୋର୍ ସବୁ ଭିଡିଓ ବି ଦେଖସି ଆଉ ପ୍ରୀତି ଦିଦି ବୋଲିକିରି କହେସି। ତ ଏଇଟା ମୁଇଁ ତାକେ ମେହେନ୍ଦି ଲଗେଇ ଦଉଥିଲି, ଆଉ ଟିକେ କହ ଆମର୍ ବ୍ଲଗ୍ରେ କିଛି କହୁଥିଲି ବୋଇଲେ ସେ କିଛି ବି ନି କହୁଥିଲା। ଆଉ ଏଇଟା ଡାଇରେକ୍ଟ ଫିର୍ ଇଭିନିଂ ଟାଇମ୍ର ଭିଡିଓ, ମାନେ ବୁଧବାର ଦିନର୍। ଆଉ ଏଇଟା ସମସ୍ତେ ଆମେ ପାର୍ଟି ନେଇକି ପହଞ୍ଚି ଯାଇଥିଲୁନ। ଆଉ ଏଇଟା ଦେଖୁନ୍, ଆମର୍ ବ୍ରାଇଡ୍ କେତେ ସୁନ୍ଦର ଦେଖା ଯାଉଛେ ଯେ। ଆଉ ତାରପରେ ଆମର ଏଇଟା ଭୁରକୁଟି ଦଲ ସବୁ ପଲେଇ ଆସିଥିଲେ ନ, ମାନେ ସବୁ ସାଙ୍ଗ ରାକ ଏଇଟା। ବୋଇଲେ ଉଲ୍ଟିଆ ଆଡ଼ୁ ଫଟୋ ଉଠଉଛୁ କହୁଛନ୍ ମତେ, ତ ନି ଏଇଟା ଭିଡିଓ ଏ ବୋଲିକିରି କହିଲି। ଆଉ ଏଇଟା ଫଟୋଟା ଫାଇନାଲି ସବୁ ସାଙ୍ଗମାନେ ଆମର ଏଇଟା ମାନେ ସ୍କୁଲ ଫ୍ରେଣ୍ଡ କହ। ଏଇଟା ଟାଇମ୍ ଖାଇ ଆନୁଛନ୍। ବୁଝି ଯାଇ। ଏ, କାଣା ଖାଇଲୁ? ଆଉ ଗୁପଚୁପ୍। ମାଇନିଆ ଘର୍ ପଲେଇ ଆସଲେ, ମୁଇଁ ଶିବାନୀ ହସ୍ତା ଥିଲୁ, ବାବୁ ବି ଥିଲେ ନ। ଆଉ ଏଇଟା ଆମେ ଖାନା ପିନା କରିକିରି ସିଆଡ଼ୁ ଆସଲା ବେଲେ ଏଇଠାନେ ଚାଲିଥିଲା ସୁଟ୍, ମାନେ କାଁ କହେସନ୍ କି ସମସ୍ତଙ୍କର ସାଙ୍ଗେ ଯେନ୍ ଫଟୋ ଫୁଟା ନି ଉଠାସନ୍ କେଁ, ତ ଏନ୍ତା ସବୁ ଫଟୋ ମାନେ ଏଇଟା ଉଠା ହଉଥିଲା। ତାର୍ ବହେନ୍ ସାଙ୍ଗେ ଫଟୋ ଉଠଉଥିଲେ ଏଇଟା, ଆଉ ତାର୍ ବି ଏକଲା ଫଟୋ ବି ଉଠା ଚାଲିଥିଲା। ତ ଏଇନେ ମୁଇଁ ବି ଟିକେ ସୁଟ୍ କରିଦେଲି। ଆଉ ଇଆଡ଼େ ଦେଖୁନ୍, ବାବୁ ଆଉ ଦାଦା, ମାନେ ଏଇଟା ମୋର୍ ସାଙ୍ଗ୍ ଯେନ୍ ସମୀର ନି ଅଛି କେଁ, ତାର୍ ଦାଦା ଆନ୍। ତ ଏନେ ଦୁଇ ଜଣ ଠିଆ ହେଇଥିଲେ, ଆଉ ଆମେ ସବୁ ଏନେ ଚିଲ୍ଲର ପାର୍ଟି ଏନେ ସବୁ ଠିଆ ହେଇଥିଲୁ। ଆମର୍ ମଜାକ ମସ୍ତି ଚାଲିଥିଲା। ଆଉ ଆମେ ମାନେ ଯେନେ ଥିସୁଁ ନା, ସେ ଜାଗାଟା ଉଠୁଥିସି ଆଉ ପଡୁଥିସି ଖାଲି। ଆଶା କରୁଛେଁ ଆଜି ବ୍ଲଗ୍ ଆପଣମାନକେ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ତ ଲାଇକ୍, କମେଣ୍ଟ, ସେୟାର କରବାର୍ ଲାଗି ବିଲକୁଲ ବି ନି ଭୁଲବେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଫିର୍ ଦେଖା ହେମା ଆଉ ଗୁଟେ ନୂଆ ବ୍ଲଗ୍‌ରେ। ବାଏ ବାଏ। ଆଉ ସେୟାର କରବେ।